ଇହାଦେ ତ କଲେଜକେ ପହଞ୍ଚି ଗଲି, ଆଉ ପଚରା ଯେନ୍ ବହୁତ। Guys, welcome back to my new vlog. ସବେ କେନ୍ତା ଅଛନ୍? I Hope କି ସବୁ ଭଲ୍ ଥିବ, ତ ଭଲସେ ଥାନ୍। ଆଉ ମୁଇଁ ବି ବହୁତ ହି ମସ୍ତ ଅଛେ। କର୍ମା ଫାର୍ଷ୍ଟ ଇୟର ଗାର୍ଲସ ରିଆକ୍ସନ୍, ତ ସେ ଜାଗାରେ ଦେଖମା କେତେ ଲୋକ୍ ରିଆକ୍ସନ୍ ଦଉଛନ୍, କେତେ ଲୋକ୍ କାଣା କରୁଛନ୍, ସବୁ କିଛି ଦେଖମା, ହେଲା। ଯେହେତୁ କଲେଜ ଆସଲେ ନା, ତ କାଲି ନୁ ହିଁ ଆସଲେ, ତ କାଲି ସୁଟ୍ ନାଇଁ କରି ନା, ତ ଆଜି କର୍ମା, କେତେ ଲୋକ୍ ରିଆକ୍ସନ୍ ଦଉଛନ୍, କାଣା ସବୁ କିଛି ଦେଖେଇମି, ହେଲା। ତ ମୁଇଁ କଲେଜ ଲାଗି ବାହାରି ଗଲି ନା, ଦେଖ ୟୁନିଫର୍ମ ଫୁନିଫର୍ମ ସବୁ, ଆଉ I card FI card ସବୁ ପିନ୍ଧିକିନା ବାହାରି ଗଲି ନା, ତ ଯିମା ଚାଲ କଲେଜକେ, ଆଉ ସେ ଜାଗାନେ କର୍ମା ଫାର୍ଷ୍ଟ ଇୟର ଗାର୍ଲସ ରିଆକ୍ସନ୍। ବେଲେ ଚାଲ, ଲେଟ୍ ନାଇଁ କରୁନା, ସିଧା ଯିମା କଲେଜ। ତ ଗାଇସ୍, ଆଜି ପୁରା ପାଗ ତ ପୁରା ତଗଡ଼ା ଅଛି। ଦେଖ, ବର୍ଷା ନାଇଁ କି ଖରା ନାଇଁ, ପୁରା ମୌସମ ପାଗ ଦେଇଛି ନା। ଆଉ ବର୍ଷା ହେଇଗଲେ ପୁରା ବାଧି ଯିବା, ହେଲା। ତ ବର୍ଷା ନାଇଁ ଆସୁ, ବର୍ଷା ନାଇଁ ଆସିଲେ ଭଲ୍, 3-4 ଦିନ ପୁରା ଲଗାତାର ହେଇଗଲା। ତ ଆଜି ନାଇଁ ଆସେ ନା, ତ ସିଧା କଲେଜକେ ଚାଲ। ତ ଗାଇସ୍, ଫାଇନାଲି ଇହାଦେ କଲେଜକେ ପହଞ୍ଚି ଗଲୁ। ଆଉ ଆଗାଡ଼େ ଦେଖ ଭିଡ଼ କେନ୍ତା ଅଛି ଯେ। ଆଉ ଇହାଦେ ତ ଗେଟ୍ ନାଇଁ ଖୁଲା ହେବାର୍ ତା, ତ ଯିମା ଚାଲ, ଆଉ ରିଆକ୍ସନ୍ ଭିଡ଼ିଓ ସୁଟ୍ କର୍ମା, ହେଲା। ବାକି ସବୁ ଲାଇନ୍ କିନା ଅଛନ୍ ନା, ତ ଚାଲ ଆଉ। ତ ଗାଇସ୍, ଫାଇନାଲି ଇହାଦେ ତ କଲେଜକେ ପହଞ୍ଚି ଗଲି। ଆଉ ପଚରା ଯେନ୍ ବହୁତ ହି ସୁନ୍ଦର ପାପା କି ପରି। हाय हाय, इतना सुकून। I'm like भगवान। ପରିମାଣ ତ କାଣା କରବା ୟାର? ତୋ ପତଲି କମର ଦେଖି ରେ ମୁଁ ହେଲି ପାଗଳ, ତୋ ପତଲି କମର ଦେଖି ରେ ମୁଁ ପୁରା ଘେବରି ଯାଇସି। ତ ଭିତର ଆଡ଼େ ଦେଖ। प्यारी समझ गई। धीरे धीरे सच्चा प्रेम। କାଣା ହେଲା, ସବୁ ଲୋକ୍ ଲାଜ ହେଇଯାଉଛନ୍, କିଏ ବି ହାଇ ନାଇଁ କରବା। ତ ଇଆଡ଼େ ଅଛନ୍ ଆମର ବଏଜ୍ ମାନେ, ଦେଖ ପୁରା ଫୁଲ୍ ବିନ୍ଦାସରେ। ଇଆଡ଼େ ଲୋକ୍ ମାନେ ଇଆଡ଼େ ଲାଇନ୍ ମାରୁଛନ୍ ବେଲେ ଆମେ କାଣା କରବାର କୁହ? ଆମର ସେକେଣ୍ଡ ଇୟର ବାଲେ ସିଆଡ଼େ ବସୁଛନ୍, ପୁରା ସିଆଡ଼େ, ଆଉ ଫାର୍ଷ୍ଟ ଇୟର ପିଲାମାନେ ଇଆଡ଼େ ବସୁଛନ୍ ଇ ଭିତରେ। ତ ଚଲ, ଆଉ କାଣା ଦେଖେଇବି, ଦେଖ, ଏଇଟା ଆମର ଫାର୍ଷ୍ଟ ଇୟର ଝିଅମାନେ ଆଉ ଫାର୍ଷ୍ଟ ଇୟର ପିଲାମାନେ ଇଆଡ଼େ ଅଛନ୍। ବେଲେ ଆଉ କାଣା ଦେଖବା, ତ ଚଲା। ତ ଏନ୍ତା ଅଛନ୍ ଦେଖ, ସବୁଆଡ଼େ ପୁରା ଘେରି ଘେରିକିନା ଅଛନ୍। ଏନ୍ତା ଥିଲା, ହେଲା। ଆଉ ଇମାନେ ଏଇଟା କାଣା କାଣା ହଉଛନ୍ ଯେ କୁହା, ଆମେ ନାଇଁ ଜାନୁ। ଆଉ ଏଇଟା ଆମର ସବୁ ଭୋକେସନାଲ ଭାଇ। ତୋ ଆଖି ମୋ ଆଖି ମିଶିଗଲେ। ତମେ ସେକେଣ୍ଡ ଇୟର ନି, ତମକେ ନାଇଁ। ଆଉ କାଣା କହିବି, ହେଲା। ତ ଚଲ, ଇହାଦେ ଗେଟ୍ ଖୋଲା ହେବା, ଆଉ ତାର ବାଦ ଯିବେ ଭିତରକେ, ଆଉ ତାରପରେ ଆଉ ଥରେ ଦେଖିବି, ହେଲା। ଆଉ ଥରେ ଦେଖିନୁ, ଏଇଟା ହଉଛି ସେକେଣ୍ଡ ଇୟର ସବୁ, ସେକେଣ୍ଡ, ସରି, ଫାର୍ଷ୍ଟ ଇୟର ସବୁ। ତ ଏନ୍ତା ଅଛନ୍। ତ ଚଲ, ଆମର କଲେଜ ଟେଙ୍ଗା ତାର ମୁହଁ ଦେଖ, ପେଚା ପରା। ପେଚା ପରା, ପେଚା ଦେଖ, ତାର ମୁହଁ ଟିକେ ଦେଖ, ହେଲା। ଚଲ, ଆଉ ଆମେ ବସି ସାରିଲେ ଭେଟିମି, ଆଉ ଗଲା ଟାଇମରେ ଦେଖେଇମି, ହେଲା। ଚଲ। ଏଇଟା ହଉଛି ଆମର ଭୋକେସନାଲ ରୁମ୍, ଯେନ୍ଟାକି ଏବେ ବସୁଛୁ ସବୁ ପିଲା, ଆଉ ପଢ଼ାପଢ଼ି କରମୁ, ଆଉ ତାର ବାଦ ଘରକେ ଯିମୁ, ହେଲା। ଆଉ ଚଲ, ଆର୍ଟ୍ସ ରୁମ୍ ଆଡ଼େ ଯାଇକିନା ଦେଖୁ, ଚଲ, ଚଲ। ତ ଗାଇସ୍, ଚଲ, ଇହାଦେ ଦେଖେଇମି, ହେଲା। ଆଉ କେତେ ପିଲା ବସୁଛନ୍? ଏଇଟା ଆମର ଭୋକେସନାଲ, ସରି, ଆର୍ଟ୍ସ, ଏଇଟା ଆର୍ଟ୍ସ। ସବୁ ଏତ୍କି ବସୁଛନ୍। ଆଉ ସେଇଦିନ ବେଲୁନ୍ ଫେଲୁନ୍ ମାନେ ସବୁ ଅଛି। ଫାଇନାଲି ଇହାଦେ କ୍ଲାସ୍ ଫ୍ଲାସ୍ ସବୁ ସରିଗଲା, ବୋଲେ କଲେଜ ବି ଛୁଟି ହେଇଗଲା। ତ ଗେଟ୍ ବାହାରକେ ପଲେଇ ଆସ୍ମି। ଆଉ ସବୁ ଆସୁଛନ୍ ଦେଖ, ସେ ଆଡ଼େ ବି, ଆଉ ଇଆଡ଼େ ବି ଆସୁଛନ୍। ତ ସବୁ ଛୁଟି ହେଇଗଲା, ହେଲା। ଆଉ ଇହାଦେ ଯିମା ଘରକେ। ଆଉ ବର୍ଷା ପାଗ ବି ଦେଇଦେଲା ନା, ଆଉ ଠିକ୍ ଟାଇମ୍ରେ ଆଜି ବର୍ଷା ଆସୁଛି, ଆଗରୁ ନାଇଁ ଆସି। କାଣା କର୍ମା, ହେଲା, ଦେଖୁଛି ହେଲା, କେତେ ଲୋକ୍ ଆସିଛନ୍ କାଣା ଯେ। ତ ଏଇଟା ଆମର ସବୁ ଫାର୍ଷ୍ଟ ଇୟର ଭାଇମାନେ। ତ ଇହାଦେ ଏଇଟା ଆମର କାଣା ତ ନା ଖାଇନା। ତ ସବୁ ଆସୁଛନ୍, ହେଲା। ଆଉ ପଛ ଆଡ଼େ ବି ଦେଖ ସବୁ। ଏବେ ଏଇଟା ଯାର ଆଡ଼େ ସେ ଘରକେ, ବେଲେ ବର୍ଷା ଆସବା କି ନାଇଁ। ଏମାନେ ଗୋଟେ ଜାଗାରେ ଠୁଲି ଯାଇଛନ୍ ସବୁ ପିଲା ଝିଲା ମାନେ। ତ ଗାଇସ୍, ଇହାଦେ ଯିମା ଚାଲ ଘରକେ। ବସୁ ଗାଡ଼ି ନେ, ପଛଆଡ଼େ ଦୀପକ ବସବା। ତ ଚାଲ, ଆଗାଡ଼େ ଦେଖୁଛୁ ହେଲା, କେଡ଼େ ବଡ଼ ଲମ୍ବା ଲାଇନ୍। ମତେ କେତେ ସତଉଛୁ ସୁନ୍ଦରୀ ନନୀ ଲୋ ତୁଇ, ଦିଲ ଭିତରେ ବସାମି ନାଇଁ ଯାଇ ଦିଏ ତତେ କାହିଁ। ଦେଖ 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 ତୋର ଗୁରା ଗାଲ, ମନ ଭିତରେ ମଚେଇ ଦେଲୁ ଖଲ ବଲ। ଦେଖ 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 ତୋର ଗୁରା ଗାଲ, ମନ ଭିତରେ ମଚେଇ ଦେଲୁ ଖଲ ବଲ। ତତେ ଦେଖି ଆମେ ହେଲୁ ପାଗଲ। କେନେ ପକଉଛ? ଫୋନ୍ କରୁଛି ରେ ଦୂରୁ। ଭାଇ, ତଲେ ଥିଲା, ଗେଟ୍ ଫୋନ୍ କରିଥିଲା, ସେ ଲାଗଲା, ମୁଇଁ ଯାଉଛି। ଆଜି ବଜାର ଭିତରେ ଗୋଟେ କୁହ। ଫ୍ଲିପକାର୍ଟ, ମେସୋ। ଏ ସବୁ ଆଣିଛି।